ହଉଛେ। ଇଟା ହଉଛେ ଭୀମ୍ ପାହାଡ଼। ଭୀମ୍ ପାହାଡ଼ର ହଉଛନ୍ ଇଷ୍ଟ ଦେବୀ ଭୀମ୍ ବୁଢ଼ା ବାବା। ଆର୍ ଏ ପଥରଟା ଯେନ୍ ଅଛେ ଉପରେ, ଏଟା ହଉଛନ୍ ଦେବୀ ପାର୍ବତୀଙ୍କ ପିଣ୍ଡ, ଯୋନି ପିଣ୍ଡ। ଆଉ ଏ ଭିତରଟା ହଉଛନ୍ ଭୀମ୍ ବୁଢ଼ା ବାବା, ସେ ବି ହଉଛନ୍ ଶିବ ସ୍ୱରୂପରେ। ଭୀମ୍ ବୁଢ଼ା ବାବା ଶିବ ସ୍ୱରୂପରେ। ତାଙ୍କର ଗୋଟେ ସେନେ ରହିଲେ ଭିତରେ ଗୁମ୍ଫାରେ, ଆଉ ଗୋଟେ ତାଙ୍କର ଶୋଇବାର ପଲଙ୍କ ଅଛେ ଭିତରେ, 12 ଫୁଟ ଲମ୍ବ ଗୋଟେ ପଲଙ୍କା ବେଡ୍ ଅଛେ ତାଙ୍କର। ଆଜ୍ଞା। ଇଟାକେ ଆପଣଙ୍କର ଇ ମନ୍ଦିରକେ ଆପଣ ଜାନବାର ହିସାବରେ କେତେ ସାଲ ହେଇଥିବା? ଇଟା ସାଲ ତ ମୁଇଁ ଟିକେ କହି ନାଇଁ ପାରେ, କିନ୍ତୁ ଇଟା ମୋର୍ ଅଜା ପୂଜା କରୁଥିଲେ ମୁଇଁ ଜାନିଛେଁ। ମୋର୍ ବାପା କରୁଥିଲେ, ମୁଇଁ କରୁଥିଲି। ଇଟା ଗୁଟେ ଆମର୍ ବଂଶଗତ ପୂଜା। ଆଜ୍ଞା। ପୂର୍ବରୁ ମୋର୍ ଅଜାର ଦିନୁ ମୁଇଁ ଦେଖିଛେଁ, ଇନେ ବାଲକ ଦାସ ବଲିକରି। ଇ ଜାଗାର ପ୍ରସିଦ୍ଧ ତାର୍ ମାନେ ପୂଜା ଯେନ୍ଟା ହେସି, କାଣା ପୂଜା ହେସି ତାର୍ ମାନେ? ଇନେ ଭୀମ୍ ବୁଢ଼ା ବାବାଙ୍କର ପୂଜା ହେସି। ଆର୍ ଗିରି ଗୋବର୍ଦ୍ଧନ, ଦୀପାବଲିକେ ଗିରି ଗୋବର୍ଦ୍ଧନ ପୂଜା, ଇନେ ନାମ ଯଜ୍ଞ, 24 ପହଡ଼ି ନାମ ଯଜ୍ଞ ଇନେ ହେସି। ବହୁତ ଲୋକ ସମାଗମ। ଆର୍ ସବୁବେଲେ ବି ଇ ଜାଗାକେ ଦର୍ଶନ କରି ଆବାର୍ ଲାଗି ବା ପିକନିକ୍ କରି ଆବାର୍ ଲାଗି ଡେଲି ହଜାର ହଜାର ଲୋକ ବି ଇଛେନକା ଚାଲିଛେ। ଆଜ୍ଞା, ଠିକ୍ ଅଛି। ଆର୍ ଏ ଅସୁବିଧା ରହୁଛେ, ପାନି ଟିକେ ଅସୁବିଧା। ଆଜ୍ଞା। ଉପରେ ଖାଲି ପାନି ଟିକେ ଅସୁବିଧା ରହୁଛେ, ନାହେଲେ ଏନେ କିଛି ବହୁତ କିମ୍ବଦନ୍ତୀ ଅଛେ, ଲୋକଙ୍କର ଦର୍ଶନୀୟ ଜାଗା, ଦେଖବାର୍ ଜାଗା ବା ବୁଲବାର୍ ଜାଗା ବହୁତ କିଛି ଅଛେ। ବାଟ୍ ଘାଟ୍ ଟିକେ ନାଇଁ ହେବାର୍, ଆରୁ ବାକି ପାନିର ଟିକେ ଅସୁବିଧା। ଠିକ୍ ଅଛି, ଠିକ୍ ଅଛି, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା।